ସମସ୍ତଙ୍କୁ ମୋର୍ ଜୁହାର। ତ ବହୁତ ଦିନ ପରେ ଆଜି ମୁଇଁ ଗୋଟେ ବଢ଼ିଆ ଟେଷ୍ଟି ଆଉ ତା ସାଙ୍ଗେ ହେଲ୍ଦି ରେସିପି ନେଇକରି ଆସିଛେ। ତ ଚାଲୁନ୍, ଆଜି ଆମେ ମିଶିକରି ବନାମା। ତ ପହଲାଟା କିଛିଟା ଗ୍ରୀନ୍ ମଟରକେ ଭଲସେ ଧୁଇଛେ ଆଉ ଇଆଡ଼େ କିଛିଟା ପାଲକ୍ ଭଲସେ ଧୁଇକରି ଛାନିକି ରଖିଥିଲି। ପହଲା ଦେଖୁନ୍, ଏଟା ଗୋଟେ ଡେକ୍ଚିରେ ପାଏନ୍ ଫୁଟଲା ପରେ ପହଲା ମଟର ପକେଇଦେଲି। ମଟର ଟିକେ 3-4 ମିନିଟ୍ ଫୁଟିଗଲା ପରେ ଇନୁ ପାଲକ୍କେ ବି ମୁଇଁ ଆଡ଼୍ କରିଦେଲି। ଆଉ ପାଲକ୍ ଆଡ଼୍ କଲା ପରେ ଜଷ୍ଟ 1ରୁ 1.5 ମିନିଟ୍ ଲାଗି ଏଟାକେ ସବୁ ଟିକେ ଭଲସେ ଉଲ୍ଟା ପାଲ୍ଟା କରିକରି ପାନିରୁ ଦେଖୁନ୍ ଛାନିଦେଲି। ଆଉ ଟିକେ ଥଣ୍ଡା ପାନିରେ ତାକେ ମୁଇଁ ଧୁଇଦେଲି। ତାପରେ ଆଡ଼େ ଦେଖୁନ୍, ଟିକେ ପିଆଜ କାଟି ଦେଇଛେଁ, ଅଦା କୁରି ଦେଇଛେଁ। ତ କଢ଼େଇରେ ଟିକେ ବାଗି 2ରୁ 3 ଡ୍ରପ୍ ବାଗି ତେଲ୍, ବହୁତ କମ୍ ତେଲ୍ ୟୁଜ୍ କରିକରି ମୁଇଁ ଆଜି ବନାମି ଏ ରେସିପିଟା। ତ ଟିକେ ଅଦା ପକେଇଦେଲି ଆଉ ତାରପରେ ଯେନ୍ ପିଆଜ ଆଉ ଅଦାକେ ଟିକେ ପହଲା ହାଲକା ଭାଜିଦେମା। ଆଉ ଏଇଟା ହାଲକା ଭାଜି ହେଇଗଲା ପରେ ଯେନ୍ ମଟର ଆଉ ପାଲକ୍ ଆମେ ବଏଲ୍ କରିକି ରଖିଥିଲା, ତାର ଗୋଟେ ପେଷ୍ଟ ବନେଇଦେମା। ଆଉ ସେ ପେଷ୍ଟକେ ଇନୁ ଆଡ଼୍ କରିଦେମା ଆଉ ଆଡ଼୍ କରିଦେଇକରି ଭଲସେ ଏତାକେ ଭାଜିଦେମା। ଭାଜବାର କାରଣ ଏଟା କି ଭାଜିଦେଲେ ଯେହେତୁ ପାଲକ୍ରେ ଟିକେ ପାନି ଅଂଶ ବେଶୀ ରହେସି, ମଏଶ୍ଚରଟା ତାର୍ ଶୁଖିଯିବା ଭାଜିଦେଲେ, ଆଉ ତାର୍ କଞ୍ଚା ସ୍ମେଲଟା ବି ପଲାବା ଟିକେ। ତ ଦେଖୁନ୍, ଇନୁ ଭାଜି ହେଇଗଲାନ, ଟିକେ ଶୁଖା ହେଇଗଲାନ। ତ ତାକେ ଗୋଟେ ବାଉଲରେ କାଢ଼ି ଦେଇକରି ଇନୁ ଦୁଇରୁ ଅଢ଼େଇଟା ବାଗିର୍ ଆଲୁ ଇନୁ ମୁଇଁ କୁରି ଦେଇଥିଲି। ଆଉ ଦେଖୁନ୍, ମାନେ ଟିକେ ବାକି ମିକ୍ସଚରଟା ଥଣ୍ଡା ହେଇଗଲା ପରେ ଇନୁ ଆଲୁ ଆଉ ତାପରେ 100 ଗ୍ରାମ ବାଗିର୍ ଇନୁ ପନିର ନେଇଥିଲି, ସେଟାକେ ବି ଇନୁ ଭଲସେ କୁରି ଦେଇଥିଲି। ଆଉ ତାର୍ ଉପରେ ଟିକେ ବାଗି ସ୍ୱାଦ ଅନୁସାରେ ନୁନ୍, ଗୋଟା ଜିରା କିଛିଟେ ପକେଇଥିଲି। ଆଉ ତାର୍ ଉପରେ ବାକି ଆମର୍ ବେସିକ୍ ମସଲା, ଯେନ୍ତା କି ଆମର୍ ଧନିଆ ପାଉଡର ହେଇଗଲା, ଜିରା ପାଉଡର ଆଉ ଟିକେ ବାଗି ହଲ୍ଦି ଆଉ 1ରୁ 1.5 ଚାମଚ ବାଗିର୍ ବାଇଣ୍ଡିଂ ଲାଗି ବେସନ ଆଡ଼୍ କରୁଛେଁ ମୁଇଁ ଇନୁ। ମଇଦା କି ଆଉ କିଛି ଅଲଗା ଜିନିଷ୍ ମୁଇଁ ଇନୁ ଆଡ଼୍ ନାଇଁ କରବାର୍। ଆଉ ଆପଣମାନେ ଚାହିଁଲେ ବ୍ରେଡ୍ କ୍ରମ୍ସ ବି ନେଇପାରବେ। ମୋର୍ ପାଖେ ଯେହେତୁ ନାଇଁ ଥାଇ, ମୁଇଁ ବେସନ ଆଡ଼୍ କଲି। ବେସନ ବି ଭଲ୍ ଟେଷ୍ଟ ଦେସି। ଆଉ କିଛିଟେ କାଜୁର ବି ଇନୁ ପାଉଡର ବନେଇ ଦେଇକରି ଏତାକେ ଇନୁ ଆଡ଼୍ କରିଦେମା ଟିକେ, ଆଉ ଟିକେ ରିଚ୍ ଫ୍ଲେଭର ଦେବା। ତ ସବୁ ହେଇଗଲା ପରେ ଦେଖୁନ୍, ଇନୁ ଏଟାକେ ଭଲସେ ଟିକେ ମିକ୍ସ କରିଦେମା। ତ ମୋର୍ ହଜବେଣ୍ଡ ବି ମତେ ଏଥିରେ ହେଲ୍ପ କଲେ ମାନେ ବନାବାରେ। ତ ଦେଖୁନ୍, ତାପରେ ଏଇଟା ଆପଣମାନେ ଚାହିଁଲେ ଗୋଲ ଗୋଲ ଟିକି ବାଲା ସେପ୍ ଦେଇକରି ଏଟାକେ ଛାନି ବି ପାରବେ। ଆଉ ଯଦି ହେଲ୍ଦି ଖାଇବାର ଅଛେ, ତ ତାୱାରେ ହାଲକା ଟିକେ ତେଲ୍ ଗ୍ରୀସ୍ କରିକରି ଏଟାକେ ତାୱାରେ ସେକିକରି ବି ଖାଇପାରବେ। ଛାନଲେ ଟିକେ ଅଏଲି ହେବା ଯେନ୍ତା ହେଲେ ବି, ଆଉ ସେକିକରି ଖାଇଲେ ବି ଭଲ୍ ଟେଷ୍ଟ ରହେବା। ତ ଯେନ୍ତା ଚାହେଁବେ, ଗରମ ଗରମ ଆପଣମାନେ ଏଟାକେ ହେନ୍ତା ହି ସର୍ଭ କରିକରି ଖାଇପାରବେ। ତ ଏତାର ସାଙ୍ଗେ ଟିକେ ବାଗି ଟମାଟୋ ସସ୍ କିମ୍ବା ଗ୍ରୀନ୍ ଚଟନି କିମ୍ବା ଖାଲିଟା ବି ଖାଇପାରବେ, ବହୁତ ହି ଟେଷ୍ଟି ଲାଗବା। ତ ଆଜିର୍ ମୋର୍ ଇ ରେସିପିଟା କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ଜଣାବେ ଆଉ ଭିଡ଼ିଓକେ ଗୋଟେ ଲାଇକ୍ କରିଦେବେ।